କେତେ ଜଲ୍ଦି ଜଲ୍ଦି ଦିନ୍ ମାନେ ପଲେଇ ଯାଉଛେ, ଜଣା ନାଇଁ ପଡ଼ବାର୍ କେ ନି। ଏଛେନ୍କା କେତେ ଦିନ୍ ଆଗରୁ ଆମେ ରଙ୍ଗୋଲି ପକଉଥିଲୁ କାର୍ତ୍ତିକ୍ ମାସେ, ଆଉ ଏଛେନ୍କା ଏଇଟା ଦେଖୁନ୍ ମଗଶିର୍ ଆସିଗଲାନ। ଏଛେନ୍କା ଫେର୍ ଝୁଟିର ଟାଇମ୍ ଆସିଗଲା। ଦେଖୁ ଦେଖୁ ମଗଶିର୍ ଆସିଗଲା, ଦେଖୁ ଦେଖୁ ବରଷଟା ବି ପୁରିଯିବା। ଫେର୍ କେତେ ଦିନ୍ ଗଲେ ନୂଆ ବରଷ୍ ହେଇଯିବା। କାଁ କରବେ, ଟାଇମ୍ଟା କାହାକେ ଆଉ ଅପେକ୍ଷା କରୁଛେ କେଁ, ନି କେଁ? ଦେଖୁ ଦେଖୁ ଟାଇମ୍ ପଲେଇ ଯାଉଛେ, ଜଣା ବି ନାଇଁ ପଡ଼ବାର୍ କେ। ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ, ଜୁହାର ମା ସମଲେଇ। ମୁଇଁ ରିଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଓଡ଼ିଆ ସମ୍ବଲପୁରୀ ବ୍ଲଗ୍ ଫ୍ରମ୍ ଛତିଶଗଡ଼କେ। ଆଉ ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଉ ଦେଖୁ ଦେଖୁ ଏଦେ ମଗଶିରର ବୁଧବାର ଆସିଗଲା, ଝୁଟି ଦେବାର ଟାଇମ୍ ଆସିଗଲା। ତ ଏଇଟା ଏଛେନକା ମୁଇଁ ଏଇଟା ଝୁଟି ଦଉଛେ ଏଠାନେ, ଜଷ୍ଟ ବରଣ୍ଡାର ସାମ୍ନାରେ ଏଇଟା ମୁଇଁ ଝୁଟି ଦଉଛେଁ। ତ ଭାବଲି କି ଇନୁ ବ୍ଲଗ୍ଟା ଟିକେ ଷ୍ଟାର୍ଟ କରିଦେସି ବୋଲିକିରି। ସନ୍ଧ୍ୟା ଦେଇ ସାରୁ ସାରୁ ନା ମହାପ୍ରଭୁ ପାଖେ ଝୁଟି ପକେଇଦେଲି। ତାପରେ ଏଇଟା ଆସିକିରି ଏଇଟା ବରଣ୍ଡାରେ ତଲେ ଯେନ୍ ଦେସୁଁ, ହେନେ ଏଇଟା ଦେଇ ଦଉଛେଁ। ଆଜି ତ ବେଶୀ ଝୁଟି ନାଇଁ ପକା ହୁଏ, ତ ଫିର୍ ବି ତ ଦେବାର କଥା ତ ଦେସନ୍ ନା, ଯାହା ହେଲେ ବି ଗୁଟେ ଯୁଡ଼େ। ତ ଏଇଟା ପକେଇଛେଁ, ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ, କେନ୍ତା ହେଇଛେ ଯେ କହେବେ, ଶୁଖଲେ ଜଣା ପଡ଼ବା, ଲେକିନ୍ ଯାହା ବି ହଉ ଚେଚର ହେଇକିରି ଦେଇ ଦେଇଛେଁ। ଆଉ ତ ଠିକ୍ ଅଛେ, ଫେର୍ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ମୋର୍ ଝୁଟିକେ ଦେଖଉଛେଁ। ଇଆଡ଼େ ଲକ୍ଷ୍ମୀ ପାଦ ଦେଇ ଦେଇଛେଁ, ଏଇନେ ପଦମ୍ ଫୁଲ୍ଟେ ପକେଇ ଦେଇଛେଁ, ଆଉ ଏଇଟା ଏନ୍ତା ଫୁଲଟେ ପକେଇ ଦେଇଛେଁ, ଟିକେ ଜଷ୍ଟ ବରଣ୍ଡାର ତଲେ ତଲେ ଏଇଟା ଏନ୍ତା ଦେଇ ଦେଇଛେଁ। ଆଉ ଏଇଟା ବାସ୍ ତୁଲସୀ ଗଛ ପାଖେ ଗୁଟେ ଦେମି ଯାଉଛେଁ। ଆଉ କେନ୍ତା ଲାଗଲା ଯେ କହେବେ, ଶୁଖଲେ ଭଲସେ ଜଣା ପଡ଼ବା। ଇହାଦେକା ରାତିର 11 ବାଜିଛେ, ଆଉ ଏଛେନକା ଏଇଟା ମୁଇଁ ଖାଇ ପିଇ ସାରିକିରି ସବୁ ବାସନ୍ ବୁସନ୍ ମୋର୍ ମଜାମୁଜି ବି ସରି ଯାଇଥିଲାନ। ତାପରେ ସବୁକେ ସାଫ୍ ସୁତର୍ କରିକିରି ଲାଷ୍ଟ ଏଇଟା ମୁଇଁ ଗ୍ୟାସ୍ ଷ୍ଟାଣ୍ଡକେ ଏଇଟା ପୁଛାପୁଛି ତ ନାଇଁ, ଧୁଆ ଧୁଇ କରି ଦଉଛେଁ। ଗୁରୁବାର ପୂଜା ଲାଗି ବୁଧବାର ଦିନୁ କେତେ ତିଆରି କରବାକେ ପଡ଼୍ସି ନି। କାଲି ଗୁରୁବାର ଲାଗି ଧୁଆ ଲେସା ସବୁ ଚାଲିଛେ। ଆଜ୍ ତ ହଉଛେ ମାଣବସା ଗୁରୁବାର, ପହେଲା ଗୁରୁବାର। ମୁଇଁ ତ ଆଜ୍ ତ 4 ବଜେନୁ ଉଠଲିନ, ମୋର୍ ପୂଜା ପୂଜି ସବୁ ସଇଲାନ। ଆଉ ଏଇଟା ଏଛେନକା କିଚେନ୍କେ ଆଇଛେଁ ରନ୍ଧା ରନ୍ଧି କରବାର୍ ଲାଗି। ଆଉ ଟିକେ ଟିକେ ଏଦେ ଉକିଆ ହେଲାନ ବି। 12 ବଜେ ଆଗରୁ ଫେର୍ ପ୍ରସାଦ ଲଗାବାର ଶିଖିନି, ହେଥିର୍ ଲାଗି ବୋଲିକିରି ଜଲ୍ଦି ଜଲ୍ଦି ରନ୍ଧା ରନ୍ଧି ବସାଲେ ଯାଇକିରି। ଆଉ ଆଜି ବେଶୀ ତ କିଛି ନାଇଁ ବନେ, ପୁରୀ କ୍ଷୀରି ଟିକେ କରିଦେମି, ଆଉ ଭାତ, ଡାଲି, ଆଉ ଟିକେ କୋବି ଆଲୁ ବାଇଗଣ ତରକାରୀ କରିଦେମି, ଆଉ ଲାଲ୍ ଶାଗ ସୁଗା ଆଜ୍ କାଣା ଅଛେ ଯେ ହେଟା ରାନ୍ଧି ରୁନ୍ଧା ଦେମି, ଆଉ କାଣା, ବାସ୍ ଏତ୍କି କରିମି ଆଜକା, ଆଉ କିଛି ନାଇଁ କରେନ। ତ ଯାଏସି ଜଲ୍ଦି ଜଲ୍ଦି ମୁଇଁ ରନ୍ଧା ବସାସି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଇଟା ଦେଖୁନ୍, ଗ୍ୟାସ୍କେ ଗଲା ମୁଇଁ ଝୁଟି ଝୁଟା ଦେଇ ଦେଇଥିସି ରାତିରୁ, ଆଉ ଶୁଖିଗଲା ତାରୁ ବଢ଼ିଆ ଦିଶୁଛେ ନି। ଇଟା କ୍ଷୀରି ବସିଛେ, ଆଉ ଟିକେ ଟିକେ ହେବା। ଆଉ ଇଟା ଡାଲି ବସିଛେ। ସଞ୍ଜୁ ଇଟା ଡ୍ୟୁଟି ଯାଉଛନ୍। ସକାଲେ ତାଙ୍କର୍ ଲାଗି ଚୁଡ଼ା ଗୁରସ୍ ଟିକେ ବତୁରେଇ ଦେଇଥିଲି, ତ ହେଟା ଖାଇଲେ, ଆଉ ଚା ଚୁଇ ପିଇଲେ, ଆଉ ଇଟା ଯାଉଛନ୍ ଇଟା ସେ। ସଞ୍ଜୁ ଗଲା ଆଉ ତାର ଇଟା ଏଛେନକା ମୁଇଁ ଶାଗ୍ ବାଛୁଛେଁ। ଡାଲି, କ୍ଷୀରି ହେଇଗଲାନ, ଇଟା ଏଛେନକା ଶାଗ ବାଛୁଛେଁ, ଇଟା ଲାଲ୍ ଶାଗ। କେତେ ଛୋଟ୍ ଛୋଟ୍ ଅଛେ ଦେଖୁନ୍ ତ, ଏନ୍ତା କରି ବାଛଲା ବେଲକେ ବହୁତ୍ ଟାଇମ୍ ଲାଗ୍ସି। ଗୁଟ୍ ଗୁଟ୍ କରି ନାଇଁ ବାଛଲେ ନା ମାଟି ଲାଗିଥିସି ତ ଭଲ୍ ନାଇଁ ଲାଗେ। ଆଉ ଏତ୍କି ଶାଗ ଇଟା ବାଛି ସାରଲିନ ଇଆଡ଼େ। ଲାଲ୍ ଶାଗ୍ ଥି ନା ବଡ଼ି ମାଖନ୍ ଟିକେ ଦେଇକି ରାନ୍ଧଲେ ଭଲ୍ ଲାଗ୍ସି, ଲେକିନ୍ କାଁ କରବେ, ମାଖନ୍ ବି ନାଇଁ ଥାଇ, ଆଉ ବଡ଼ିକେ ଗଲା ଆଗରୁ ମୁଇଁ ବାରି ବୁରା ଦେଇଥିଲି ତ ହେଥିର୍ ଲାଗି ବୋଲି ନାଇଁ ଦେଲି। ହେଥିର୍ ଲାଗି ଏଥି ଟମାଟର୍ ଟିକେ ଦେଇ ଦେଇଛେଁ, ଟମାଟର୍ ଦେଇକି ରାନ୍ଧଲେ ବି ଭଲ୍ ଲାଗ୍ସି। ଦେଖୁନ୍, ଶାଗଟା ମୋର୍ ହେଇଗଲା। ତାପରେ ସାଙ୍ଗେ ତରକାରୀ ବସାମି। ବହୁତ ଶୀତ କରୁଛେ ଟିକେ ଟିକେ, ତ ଏଇଟା ବାହାରକେ ଯାଉଛେଁ, ଏଇଟା ଟିକେ ଚା ପିଇବାର୍ ଲାଗି ଚା ନେଇକି ଯାଉଛେଁ ଏଇଟା। ଝୁଟି ଦେଖୁନ୍ ମୋର୍ କେନ୍ତା ହେଇଛେ ଯେ। ହରବରେ ହରବରେ ଦେଇଦେଲି, ଇନେ ଗୁଟେ ଦେଇଛେ ଏଇଟା। ଟାଇଲ୍ସ ଲାଗି ଜଣା ନାଇଁ ପଡ଼ବାର୍ କି। ଏନେ ଟିକେ ଟିକେ ଖରା ଅଛେ, ଇଆଡ଼େ ତ ବିଲକୁଲ ଖରା ନାଇନ, ଦେଖୁଛନ୍ କେଁ, ବିଲକୁଲ ଖରା ନାଇନ। ଇଆଡ଼େ ଟିକେ ଟିକେ ଖରା ଅଛେ, ଏନ୍କେ ଯାଉଛେ ଏଇଟା। ସକାଲୁ ସକାଲୁ ମୁଡ୍ ବୁଡ଼ିକିରି ଗାଈ ଦେଲା ବେଲେ ନା ବହୁତ ଶୀତ କରୁଛେ। ତ ଏଇଟା ଏଛେନ୍କେ ଆସିକିରି ଏଇଟା ଖରାରେ ଟିକେ ତାପୁଛେ ଆଉ ଟିକେ ଚା ଟିକେ ପିଇସି। ଅଧା ରନ୍ଧାବଢ଼ା ତ ସଲାନ। ଆଜି ସଞ୍ଜୁ ଖାଇ ଆସ୍ବେ, ଗୁରୁବାର ଥିଲା ନା, ତ ସକାଲୁ ସକାଲୁ ଟିଫିନ୍ ବନେଇ ନାଇଁ ପାରିଲିନ। ତ ତାଙ୍କୁ କହିଲି, ତୁମେ ଏଟା ଆଜି ଖାଇ ପଲେଇ ଆସ, ଆଉ ବାହାରେ କାଣା ଖାଇବେ, ଗୁରୁବାର ଦିନଟା ଭଲ୍ ନାଇଁ ଲାଗେ ନା, ତ ହେଥିଲାଗି ବୋଲି ଖାଇ ଆସିଯିବ ବୋଲି କହିଛେଁ। ତ ଲଞ୍ଚରେ ସେ ଆଜି ଖାଇ ଆସ୍ବେ ସେନକା 1 ବଜେ ନିକେ। ମୁଡ୍ଟା ଗଲା ଉଦା ଉଦା ଲାଗୁଛେ, କେନ୍ତା ଲାଗିଯାଏସି। ଶୁଖି ଆସଲାନ। କେନେ ଟାଇଲ୍ସର କାମ ଚାଲୁଛେ ତ, ହେଥିଲାଗି ବୋଲିକିରି ଆବାଜ ଆସୁଛେ। ଇ ପାଖେ ପାଖେ କେନେ ଚାଲୁଥିବା କେସେ। ଖରାଖୁରି ତପି ସାରଲି, ଇଟା ଏଛେନ୍କେ ଆସିକିରି ତରକାରୀ ବସଉଛେଁ। ଆଜି କୁବି, ଆଲୁ, ବାଇଗନ୍ ଆଉ ବିନ୍ସ ଟିକେ ଦେଇକିରି ଏ ତରକାରୀ ରାନ୍ଧମି। ଦେଖବ ତ ବିନା ପିଆଜ ଲସୁନ୍ର ବି ତରକାରୀଟା ସାଦାରେ ବି ବହୁତ ବଢ଼ିଆ ଲାଗ୍ସି ଯେ, ନିକେଁ? ଆଉ ଆଜି ଇ ତରକାରୀରେ ନା ମୁଇଁ ତ ମସଲା ଗୁଣ୍ଡ ବି ନାଇଁ ପକେଇ। କାଏଁଥିଲାଗି କି ମୋର୍ ପାଖେ ନା ବିନା ପିଆଜ ଲସୁନ୍ ବାଲା ମସଲା ଗୁଣ୍ଡ ନାଇଁନ। ତ ହେଥିଲାଗି ବସ୍ ମୁଇଁ ନୁନ୍, ହଲ୍ଦି ଆଉ ଟମାଟର ଦେଇ ଦେଇଛେଁ। ଆଉ ମେଟ ଧରବାର୍ ଲାଗି ବୋଲିକିରି ଟିକେ ବାଇଗନ୍ ବି ପକେଇ ଦଉଛେଁ। ତ ବାଇଗନ୍ ପକେଇଦେଲେ ନା ଟିକେ ମେଟ ବି ଧରସି, ଗାଢ଼ା ଗାଢ଼ା ବି ହେଇଯାଏସି। ଆଉ ବସ୍ ସେଟାକେ ଟିକେ ଭଲସେ ଭାଜି ଭାଜି ଦେଇକିରି ରାନ୍ଧବେ ନା ତ ଭଲ୍ ଲାଗ୍ସି। ଆଉ ଆଲୁ ଗୁଟେକେ ବି ଟିକେ ମେସ୍ କରିଦେବେ ନା ତ ବହଳିଆ ହେଇଯାଏସି। ଆଉ କୁବିଟା ବି ଗଲା ଟିକେ ଭଲସେ ନାଇଁ ଭାଜବେ ବୋଲେ ଭଲ୍ ନାଇଁ ଲାଗେ। ଆଉ ଏଟା ଦେଖୁନ୍, ଭଲସେ ଭାଜି ହେଇଗଲାନ, ତ ଏଛେନ୍କା ଏଟା ମୁଇଁ ପାନି ଟିକେ ଦେଇ ଦଉଛେଁ। ଆଉ ତାପରେ ଏଟା ଢାପି ଦେମି, ଟିକେ ଗାଢ଼ା ହେଇଗଲେ ଉତରେଇ ଦେମି। ସବୁ ରନ୍ଧା ବଢ଼ା ତ ହେଇଯାଇଥିଲାନ, ଏଛେନ୍କା ଏଟା ମୁଇଁ ପୁରୀ ଛାନ୍ମି। ପୁରୀଟା ନା ମୁଇଁ ସବୁବେଲେ ଲାଷ୍ଟରେ ଏକା ଛାନ୍ସି, ଗରମ ଗରମ ଥିବା ବୋଲିକିରି। ଇହାଦେକା ମୁଇଁ ପ୍ରସାଦ ଲଗାବାର 10 ମିନିଟ୍ ଆଗରୁ ଏଇଟା ମୁଇଁ ପୁରୀ ଛାନୁଥିଲି ମା ଲକ୍ଷ୍ମୀଙ୍କୁ। ହେଲେ କାଏଁଥିଲାଗି ଥଣ୍ଡା ପୁରୀ ଭୋଗ ଲଗାମା ନିକେଁ, ତାଙ୍କୁ ବି ତ ଗରମ ଗରମ ଭଲ୍ ଲାଗ୍ବା ନା, ହେଥିର୍ଲାଗି ବୋଲିକିରି ଏଇଟା ମୁଇଁ ଏଛେନ୍କା ଏଇଟା ପୁରୀ ଛାନୁଛେଁ। ଆଉ ପୁରୀ ପୁରା ଜଲ୍ଦି ଜଲ୍ଦି ଛାନି ଛୁନା ସାରିଲେ ଫେର୍ ମୁଇଁ ପ୍ରସାଦ ଲଗାମି। ପ୍ରସାଦ ଲଗାବାର୍ ଲାଗି ଇହାଦେକା ଗୁଡ଼ାଦୁ ଛାନି ଦଉଛେଁ, ପଛେକା ଖାଇଲା ବେଲେ ଆଉ ଛାନ୍ମି ନ। ଏତ୍କିଟା ପୁରୀଟା ଛାନି ସାରିଲିନ। ଗୋଟେ କ୍ଷୀରି। ଆଉ ଏନେ ଏଇଟା ଲାଲ୍ ଶାଗ, ଆଉ ଏଇଟା କୋବି, ଆଲୁ, ବାଇଗନ୍, ବିନ୍ସର ତରକାରୀ, ଆଉ ଏଇଟା ଡାଲି। ଆଉ ଆମେ ତ କୁକର୍ରେ ଭାତ ରାନ୍ଧୁଛୁ, ଭାତ। ଏଇଟା ଆଜି ଏତ୍କି ବନେଇଛେ ଖାଇବାର। ରନ୍ଧାବଢ଼ା ସବୁ ମୋର୍ ହେଇଗଲାନ। ଯାଉଛେ ଏଛେନ୍କା ମୁଇଁ ପ୍ରସାଦ ଲଗାମି। ଏଛେନ୍କା ଏଇଟା ପ୍ରସାଦ ଲଗେଇ ସାରିଲି। ଆଉ ଟିକେ ଗଲେ ସେ ସଞ୍ଜୁ ଆସ୍ବେ ଏଛେନ୍କା, ଫୋନ୍ କରିଥିଲେ, ଏଛେନ୍ ବାହାରୁଛେଁ ବୋଲିକିରି। ଆଉ ସଞ୍ଜୁ ଆସ୍ଲେ ଫେର୍ ଖିଆପିଆ କର୍ମୁ ଫେର୍ ଆମେମାନେ। ହରବରରେ ଥିଲି ତ, ହେଥିର୍ଲାଗି ତାଙ୍କର୍ ଆସ୍ବାର୍ ଭିଡ଼ିଓଟା ଆଉ ନାଇଁ ବନେଇ ପାରଲିନ। ବସ୍ ଇ ମଗଶିର୍ ଗୁରୁବାର୍ ବେଲକେ ବସ୍ ଆଏସନ୍, ଆଉ ବାକି କେତେବେଲେ ବି ନାଇଁ ଆସନ୍। ଫେର୍ କାଲିଠୁ ଫେର୍ ତାଙ୍କର୍ ଏଟା ଡବା ଡବି ଦବା ଷ୍ଟାର୍ଟ ହେଇଯିବା। ଏବେ ଟିଭି ଚାଲିଛେ। ଠିକ୍ ଅଛେ, ଫେର୍ ସଞ୍ଜୁ ଖାଇସାରିଲେ ଫେର୍ ମୁଇଁ ଖାଏମି। ଏଛେନ୍ ସେ ବାହାରୁଛନ୍ ଯିବାର୍ ଲାଗି। ଖାଇ ସାରିଲି କି ସେ ସାଙ୍ଗେ ସାଙ୍ଗେ ଏଟା ଅଫିସ୍ ଯାଉଛନ୍। ଯାଉଛନ୍ ଏବେ। ହଉ, ବାଏ। ଗଲେ। ଗାଈକେ ଏଛେନ୍ ଦେଖବାକେ ପଡ଼ବା, ଗାଈ କେନେ ଗଲା କି? ଏଇ ଗୁରୁବାର ଦିନ ନା ଗାଈ ମତେ ନାଇଁ ମିଲନ୍, ଗାଈକେ ଖୁଆବାର୍ ଥିସି ନା, ଗାଈ ମତେ ନାଇଁ ମିଲନ୍। ମୁଇଁ କେତେବେଲୁ ଗାଈକେ ଖୋଜୁଛେ, ନାଇଁ ପାଏବା କି। ଗାଈ ଗୁଟେ ଦୂରୁ ଦିସ୍ଲା ଯେ ଏଇଟା ତାକେ ଡାକିଥିଲି, ଆଉ ଏଇଟା ତାର୍ ଲାଗି ଯେନ୍ କାଢ଼ିକି ରଖିଥିଲି ନା, ଏଇଟା ସାଙ୍ଗେ ସାଙ୍ଗେ ଏଇଟା ନେଇକି ଯାଉଛେଁ ତାକେ ଦେବାର୍ ଲାଗି। ଏ ଦେଖୁନ୍, ସାମ୍ନାରେ ଆସିକି ଠିଆ ହେଇଛି। ଆ, ଆ। ମତେ ନା ଗାଈ ଗୁଆକେ ବହୁତ ଡର ଲାଗ୍ସି, ଭାଲ୍ ମାରିଦେବା ବୋଲିକି। ଦେଖୁନ୍ ତ ତରସରେ ଟିକେ ଖାପି ଦଉଛେଁ। ଇ ଖାଉଥିଲା, ଇ ଆସିକି ତାକେ ଭଗେଇକି ତାଟା ଖାଇଦେଲା। ଆଉ ଦେଖୁନ୍ କେନ୍ତା ଇନୋସେଣ୍ଟ ଲେଖେ ଠିଆ ହେଇଛି। ଏ ଦେଖୁନ୍, ହେଡ଼ଫୋନ୍ଟେ ଅର୍ଡ଼ର କରିଥିଲି, ଏଇଟା ଏଛେନ୍କା ଏଇଟା ପାର୍ସଲ୍ ଆସିଗଲା। ଚାଲୁନ୍ ଦେଖାମି କେନ୍ତା ଅଛି, କାଣା ଅଛି ଯେ। ଆଜି ଗୁରୁବାର ଦିନଟାକେ ଆସିଗଲା ପାର୍ସଲ୍ଟା ମୋର୍ ଯେ ବହୁତ ବଢ଼ିଆ ଲାଗଲା। ମୋର୍ ଆଗର ହେଡ଼ଫୋନ୍ଟା ନା ଟିକେ ଖରାପ ହେଇଯାଇଥିଲା ତ, ହେଥିଲାଗି ବୋଲିକିରି ଏଇଟା ଗୋଟେ ହେଡ଼ଫୋନ୍ଟେ ଅର୍ଡ଼ର କରିଥିଲି। ଏ ଦେଖୁନ୍, ଏତେ ଫ୍ଲିପକାର୍ଟରୁ। ଚାଲୁନ୍, ଏଟାକେ ଅନବକ୍ସିଂ କରିକି ଦେଖମା। ହାଲାକି ଭୈୟା ଖୋଲି ଦେଇଛନ୍ ବି, ଆଜିକାଲି ଓପନ୍ ବକ୍ସ ଡେଲିଭରି ହଉଛେ ନା, ହେଥିଲାଗି ଭୈୟା ଖୋଲି ଦେଇଥିଲେ। ସେ ତାଙ୍କର୍ ଫୋନ୍ ଥି ମତେ ଭିଡ଼ିଓ ବନାବାକେ କହିଲେ, ତ ତାଙ୍କର୍ ଫୋନ୍ ଥି ଭିଡ଼ିଓ ବନେଇଥିଲି। ସେ ଫେର୍ ପ୍ୟାକ୍ କରିକି ଦେଇ ଦେଇଛନ୍। ତ ଚାଲୁନ୍, ମୁଇଁ ଆଜି ଅନବକ୍ସିଂ କରିକି ତାକେ ଦେଖଉଛେ କେନ୍ତା ଅଛେ ଯେ। ଖୁସି ଲାଗ୍ସି ନା ଗୋଟେ କିଛି ଜିନିଷ ମଗେଇଥିଲେ। ହୋପ୍ ଆପଣମାନଙ୍କୁ ଆଜିର ଭିଡ଼ିଓ ଭଲ୍ ଲାଗବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ। ଯେନ୍ ମାନେ ବି ମୋର୍ ଭିଡ଼ିଓକେ ଦେଖୁଛନ୍, ଏଛେନ୍ ତକ୍ ସବସ୍କ୍ରାଇବ୍ ନୁହେଁ କରନ୍, ସେମାନେ ପ୍ଲିଜ୍ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଠିକ୍ ଅଛେ, ଇ ଭିଡ଼ିଓକେ ମୁଇଁ ଇନେ ରଖୁଛେଁ। ଫେର୍ ଦେଖା ହେମା ନୂଆ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓରେ। ସେତେବେଲେ ଲାଗି bye, good night, take care. ଏ ଦେଖୁନ୍, ଇଟା ମୋର୍ ହେଡ଼ଫୋନ୍, କେନ୍ତା ଲାଗଲା ଯେ କହେବେ, କମେଣ୍ଟ କରବେ। ଆଉ ଇଟା ନା, ଇଟା ତାର୍ ଚାର୍ଜର ଦେଇଛେ, ମାନେ କେବଲ୍ ଦେଇଛେ ଚାର୍ଜିଂ କରବାର୍ ଲାଗି। ଇଟା ମ୍ୟାଗ୍ନେଟ୍ ବାଲା। ତ ଜାଣିଥିବେ ଆପଣମାନେ, ମୁଇଁ ତ ଜଷ୍ଟ ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ ଡେମୋ, ନାଇଁ ତ ଆପଣମାନେ ତ କାଣା ନାଇଁ ଜାଣୁଛନ୍ କେଁ। ଇଟା ମ୍ୟାଗ୍ନେଟ୍, ଇଟା ଏଛେନ୍କେ ଇଟା ଖୁଲିମି, ଏନ୍ତା କରି ଖୁଲିଗଲା। ଆଉ ଏଥିରେ ଏକ୍ସଟ୍ରା ବଡ଼୍ସ ଅଛେ, ଇ ଆଗ ଇ ବଡ଼୍ସଟା ଏଥିରେ ଆହୁରି ଯୋଡ଼େ ଅଛେ, ଏକ୍ସଟ୍ରା ଦୁଇଟା ପିସ୍ ଦେଇଛେ। ଏକ, ଦୁଇ, ତିନି, ଚାରଟା। ନାଇଁ ଖୁଲବାକେ, ଖରାପ ହେଇଯାଏସି, ଫେର୍ ଇଆଡ଼େ ସିଆଡ଼େ ହେଇଯାଏସି ବୋଲିକିରି ଖୁଲିକି ନାଇଁ ଦେଖାବାକେ। ଏନ୍ତା ତ ଦିଶୁଛେ ଭିଜୁଆଲ୍। ଏକ, ଦୁଇ, ତିନି, ଚାରଟା। ଦୁଇ, ତିନି, ଚାରଟା ଅଛେ। ତ ଠିକ୍ ଅଛେ, ଫେର୍ ମୁଇଁ ଆପଣମାନଙ୍କୁ ପିନ୍ଧିକିରି କନେକ୍ଟ କରିକି ଦେଖଉଛେଁ। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। କଲର୍ଟା ବି ଗଲା ବଢ଼ିଆ ହେଇଛେ, ଗ୍ରୀନ୍ କଲର୍ରେ ନି। ଏ ଦେଖୁନ୍ ହେଡ଼ଫୋନ୍, ଚାଲୁନ୍ ଏଛେନ୍କା ତାକେ ୟୁଜ୍ କରିକି ବତଉଛେଁ ଆପଣମାନଙ୍କୁ। ଏଟା ଏନ୍ତା ତାକେ କନେକ୍ଟ କରି ସାରିଲିନୁ। ଇତାର୍ ନା ସାଉଣ୍ଡ କ୍ୱାଲିଟି ବହୁତ ବଢ଼ିଆ ଅଛେ, ବହୁତ ବଢ଼ିଆ କ୍ଲିୟର ଆୱାଜ୍ ଆସୁଛେ। ଇ ହେଡ଼ଫୋନ୍ଟା ନା ୱାନ୍ ପ୍ଲସ୍ର ଏ, ୱାନ୍ ପ୍ଲସ୍ ବୁଲେଟ୍ସ ୱାୟରଲେସ୍।